Guys, this is me, Aryan. मुझे कॉलेज जाना पड़ेगा अभी। ସଡନ୍ ଯିବାର ପଡ଼ଲା ଭୁବନେଶ୍ୱର, କାଁ ବୋଇଲେ କଲେଜ ଡକାଲା ତ। ସୋ ଡାଇରେକ୍ଟ ଷ୍ଟେସନରେ ଆସିକରି ଏଖା ସୁଟ୍ ଷ୍ଟାର୍ଟ କରିଛେଁ ମୁଇଁ ଏଇଟା। ଏବେ ଯାଉଛେଁ ଭୁବନେଶ୍ୱର ଫିର୍ ସେ। ଯାହା ଯେତେ ଦିନ ବୁଲଲି ଗାଁନେ, ପ୍ଲାଟଫର୍ମ ଉପରୁ କିଛି ଏନ୍ତା ଦିଖ୍ସି, ରହ ଦେଖେଇ ଦଉଛେଁ। Just a minute. ଇଟା ଅଛେଁ ସେ ଓଭର ବ୍ରିଜରେ। ରାତ ବେଲେ ଏନ୍ତା ଦିଖୁଛେ ପ୍ଲାଟଫର୍ମ, ଠିକ୍ ଅଛେ। ଆଉ ସେନ୍ତା ବି ଭୁବନେଶ୍ୱର ଯିବାଟା ଦୁବପୁରୀ ସେକେଣ୍ଡ ପ୍ଲାଟଫର୍ମରେ ଲାଗ୍ସି ବେସିକାଲି, ଇନେ ଏକା ଲାଗ୍ସି ସବୁବେଲେ। ସୋ ଇନକେ ଆସିଛେ ମୁଇଁ ଏବେ। ମୁଇଁ ଟ୍ରେନ୍ରେ ଏଇଟା ଚଢ଼ିଗଲି। ଆର୍ ଆକ୍ଚୁଆଲି ନା ବଡ଼ ବକ୍ସ ଗୁଟେ ନେଇକରି ଆସିଥିଲା ଜଣେ, ତ ଏତେ ସାଉଣ୍ଡ ଦେଇକରି ବଜଉଥିଲା, କାଣା କହେମି, ଟିକେ ଟିକେ ଶୁନା ବି ଦଉଥିବା ତମକେ। ତ ଏଣ୍ଟରଟେନ୍ ବି ହଉଥିଲା, ବଟ୍ ନା ଭିଡ଼ିଓ ରେକର୍ଡ଼ିଂ ଭଲସେ ଆୱାଜ ଭଏସଟା ନାଇଁ ହେଇପାରୁଥି ଭଲସେ। ଆଉ ଟ୍ରେନ୍ର ଯେନ୍ ଆୱାଜ କାଡ଼କାଚ କାଡ଼କାଚ କାଡ଼କାଚ, ତ ଜାନି ପାରୁଥିବେ କେନ୍ତା ଲାଗ୍ସି। ତ ଏତେ ଭିଡ଼ ଥିଲା ତ ଦେଖି ପକଉନ୍। ଦେଖ। ସିଙ୍ଗଡ଼ା ନା। ଏବେ ମୁଇଁ ଭୁବନେଶ୍ୱର ଷ୍ଟେସନ ପହଞ୍ଚିଲି ଏଇଟା। ସୋ ବହୁତ ଭିଡ଼ ଚାଲିଛେ, ଦେଖି ଦଉଛେ, ଦେଖି ପାରୁଥିବ କେତେ ଭିଡ଼ ପୁରା। ବହୁତ ଲେଟ୍ ଥିଲା ଆଜିକା ଟ୍ରେନଟା ପୁରା। ତଲକେ ଯାଉଛୁ, ଏବେ ଯୋଉ ଉପରେ କୁଛ ଏନ୍ତା ଦେଖୁଛୁ, ଉପରୁ ଜାଲି ଅଛେ। ମୁଇଁ ବି ଟିକେ ସ୍ପିଡ଼ରେ ଅଛେ ତ ହଡ଼ବଡ଼ିରେ ତ ସୁଟିଂ ଭଲସେ ନାଇଁ ବି କରିପାରେ, ତ ଜଲ୍ଦି ଯିବାର ଅଛି, ତ ଚାଲ ଜଲ୍ଦି ଯିମା। ପ୍ଲାଟଫର୍ମ ଅଛେ, ଏଟା ଯାଉଛୁ, ସାମ୍ନା ସାଇଡ୍ ବହୁତ ଭିଡ଼ ଅଛି, ବ୍ୟାଗ୍ ଧରିକରି ତ ସୁଟିଂ କରି ନାଇଁ ହବ, ଏନ୍ତା ଭିଡ଼ ଅଛି, ଅଛି। ଆଗକେ ଯିବାର ଅଛି ସ୍ପିଡ଼। ମୁଇଁ ବାହାରକେ ବାହାରି ଗଲି ଏବେ, ଲୋକ୍ ମାନେ ଦେଖ ଏଇଟା। ଆର୍ ମତେ ଯେନ୍ତା କରି ବସ୍ ଷ୍ଟାଣ୍ଡ ଯିବାର ଅଛି, ମାଷ୍ଟର କ୍ୟାଣ୍ଟିନ୍ ଯିବି ଏବେ ସିଧା। ସେନୁ ଧରିକରି ଆନବି, ସେନୁ ବସ୍ ଧରି ସିଧା ପଳାବାର ଅଛି ସ୍ପିଡ଼ରେ। ଏଥିରେ ଲେଟ୍ ହେଇଗଲା, ଏନ୍ତା ବି ନାଇଁ ତ ଓଲା ଉବର ଯେନ୍ତା ବି କରି କରି ପଳାବି। ତ ମାଷ୍ଟର କ୍ୟାଣ୍ଟିନ୍ ଯିବା ସିଧା ଫଟାଫଟ। ସଭେ ଯାଉଛନ୍ ମାଷ୍ଟର କ୍ୟାଣ୍ଟିନ୍ ବସ୍ରେ ଯିବାର ଲାଗି। ଇଆଡ଼ୁ ସର୍ଟକଟ୍ ଅଛି, ସିଆଡ଼ୁ ବୁଲି କରି ନାଇଁ ଯିବାନି, ଇଆଡ଼ୁ ଜଲ୍ଦି ଯିମା ଚାଲ। ତ ଗାଇଜ୍, ଏବେ ଅଛେ ମୁଇଁ ହଷ୍ଟେଲରେ। ହଷ୍ଟେଲ ପୁରା ଚେଞ୍ଜ ହେଇଯାଇଛେ, ମତଲବ ଯେନ୍ ବିଲ୍ଡିଂରେ ଆମେ ରହୁଥିନୁ, ଯେନ୍ ହଷ୍ଟେଲରେ ରହୁଥିନୁ, ସେ ହଷ୍ଟେଲ ନାଇନ, ଏବେକା ନୂଆ ହେଇଯାଇଛେ। ତ ହଷ୍ଟେଲ ଏନ୍ତା ଅଛେ, ଦେଖେଇ ଦଉଛେଁ, ଚାଲ ପହଲା। ଏନ୍ତା ଅଛେ, ଇଟା ବେଡ୍ ଦୁଇଟା ପଡ଼ିଛେ, ଇଟା ଜଏଣ୍ଟ କରିଦେଇଛୁଁ, ଇଟା ଶୋଇବାରଟା। ସାମନେ ଗୁଟେ ଫ୍ଲୋର୍ ଅଛେ, ଆର୍ ଆଗେ ଅଛେ କିଚେନ୍, କିଚେନ୍ ଦେଖେଇ ଦଉଛେଁ, ଚାଲ। ଆମର୍ ହିରୋ ଇଟା ବନଉଛନ୍, ଆକ୍ଚୁଆଲି କାଣା ବନଉଛନ୍, ରୁଟି ମେ ବି। ତ ସକାଳୁ ସକାଳୁ ଭଲ୍ କଥା ବନଉଥିଲେ, ଖାଇକରି ଯିମା କଲେଜ ସିଧା। ଚାଲ କଲେଜ ବାହାରିମା ଏବେକା। मैं अभी कॉलेज में हूँ अभी। ये है हमारे दोस्त लोग, ये तीनों है और मैं, इतना ही आए हैं और एक है लड़की। ଆକ୍ଚୁଆଲି କଲେଜରୁ କାମ ସରିଗଲା, ସେଟା ତ ମୁଇଁ ସୁଟିଂ କରି ନାଇଁ ପାରଲି। ତାପରେ ସିଧା ଆମେ ଯାଇକରି ରୁମ୍କେ ଚେଞ୍ଜ କରି କରି ଆମେ ଡିସିଜନ୍ ନେଲୁ କି ଯିମା ଇସ୍କନ ଟେମ୍ପଲ୍। ତ ଇସ୍କନ ମନ୍ଦିର ଯେନ୍ଟା ଅଛେ, ସେନେକେ ଯିମା ବୋଲି ଡିସିଜନ୍ ନେନୁ ଆର୍ ସିଧା ବାହାରିନୁ ଇସ୍କନ ଲାଗି। ତ ସଭେ ଆମେ ଯାଉଛୁ, ତିନ୍ ଜଣ ଏକା ଇସ୍କନ ଯାଉଛୁ। ହେନ୍ତା ବି ଆଗରୁ ସୁଟିଂ କରିଦେଇଛେଁ ଇସ୍କନ, ଫିର୍ ବି ଦେଖି ପକାବ, ଚଲ। ପହଞ୍ଚିଲୁ ମନ୍ଦିର, ଆସୁଥିଲୁ ବାଇକ୍ରେ, ଇଆଡ଼େ ଧୂଆଁ ଧୂଆଁ ତ ମନ୍ଦିର ତ ହେନ୍ତା ବି ଆସୁଥିଲୁ ଆଗରୁ, ଜାଣିଥିଲୁ, ତ ଏବେ ଯିମା ଭିତରକେ। ବାହାରୁ ଏନ୍ତା ଦିଖ୍ସି ପୁରା, ଇଆଡ଼େ ଅଛି ମେନ୍ ଟେମ୍ପଲ୍, ତ ଯିମା ଭିତରକେ ଚାଲ। ଆମର ଦୁଇ ଜଣ ତ ଗଲେନ, ଏବେ ଯିମା ଚାଲ। ସୁବ୍ରଜିତ ନଚି ଚଢୁଛେ, ମନ୍ଦିର ଏବେ କ୍ଲୋଜ୍ ଅଛେ, ତ ଫେର୍ ବି ଯିମା। ଭିତରୁ ଦୁଇ ଜଣ ଫଟୋ ଉଠଉଛନ୍, ବାହାରୁ ଏନ୍ତା ଦିଖୁଛେ ପୁରା। ବ୍ୟାନର ଅଛେ, ସେ ଫିଲ୍ଡ ଭଳିଆ ଏଟା ରାସ୍ତା ଅଛେ, ତ ଦେଖିଥିବେ ଏକା। ଆକ୍ଚୁଆଲି ସିଧା ଆମେ ପଲେଇ ଆସ୍ଲୁ ସିଧା ଟକିଜ୍କେ, ମୁଭି ଦେଖମୁ ବୋଲିକରି। ବହୁତ ଦିନ ନାଇଁ ଦେଖିଥିତି ସାଙ୍ଗେ, ତ ମୁଇଁ ଦେଖେଇ ଦଉଛେ ଟକିଜ୍ ହଲ୍, କେଶରୀ ଟକିଜ୍ ହଲ୍ ଭୁବନେଶ୍ୱରର। ବହୁତ ଭଲ୍ ଅଛେ, ପାର୍କିଂ ଏରିଆରେ ଅଛେ। ଦେଖେଇ ଦଉଛେ ପାର୍କିଂ ଏରିଆରେ ଅଛେ ଟକିଜ୍ ଫିର୍। ଏନ୍ତା ଅଛେ ଏଇଟା, ଏଇଟା ହଉଛେ କେଶରୀ ଟକିଜ୍, ଦେଖୁଥିବେ କେଶରୀ ଟକିଜ୍ ଲେଖା ହେଇଛେ। ପାର୍କିଂ ଏରିଆ ଏଇଟା ଇଆଡ଼େ ଅଛେ। ସେନେ ଆଉ ଜଣେ ଯାଇଛେ ହଲ୍ ଟିକେଟ୍ କାଟବାର୍ ଲାଗି, ତ ଯାଇଛନ୍, ଦେଖୁଁ କେନ୍ତା ହଉଛେ ଯେ ହେବା ନି ହେବା। ସ୍ପିଡ଼ରେ ଆକ୍ଚୁଆଲି ଆସ୍ଲୁ ନା, କାଏଁ ବୋଇଲେ ଟିକେଟ୍ ବି ନାଇଁ ମିଲେ ବୋଲିକରି, 2 ବଜେ ମିଲସି ଲାଷ୍ଟ ନା, ସୋ 2 ବି ବାଜିଗଲା ନା, ତ ଦେଖୁଁ ମିଲବାର୍ ତ କଥା। ଆର୍ ଦୁଇ ଜଣ ଫେର୍ ପହଞ୍ଚି ନି ପାରବାର୍, ତାହେଲେ ସେମାନକେ ଟିକେ ୱେଟ୍ କରବାର୍ ପଡ଼ବା ଟିକେଟ୍ ନେଲେ ବି। ତ ଚଲ, ଯଦି ଭିତରେ ଗଲେ ଦେଖେଇଦେମି କେନ୍ତା ଅଛେ କାଣା ନି, କଣ୍ଟିନ୍ୟୁ ଲାଗି ରହ ମୋର୍ ଭିଡ଼ିଓ ନେ। ତ ଦୁଇ ଜଣ ବି ହିରୋ ଆସି ଯାଇଛନ୍ ଏଇଟା। ହଁ, କହ, ଏବେ କହ। ଏଇଟା ହଉଛେ ସେ ନଚିକେତା, ସବୁବେଲେ ଯେନ୍ ମୋର୍ ସାଙ୍ଗେ ଥିସି। ସତରେ ବି ଆର୍ ମିଛରେ ବି ସାଙ୍ଗେ ଥିସି। ଆର୍ ହେଟା ହଉଛେ ଆମର ସୁବ୍ରଜିତ। ହଁ, କୁହ, କାଣା ବୋଲୁଥିଲ, କୁହ। ଏବେ ମୁଁ କଳା ହେଇଛି, ଆଗରୁ ବହୁତ ଗୋରା ଥିଲି ମୁଁ। ଏବେ ମୁଁ କଳା ହେଇଛି, ଆଗରୁ ବହୁତ ଗୋରା ଥିଲି। ଓଃ, କାଁ ଫନ୍ ଥିଲା। ଓଡ଼ିଶା ମାଟି ପବନ। ହଁ, ତ ଭିତରକେ ଯିମା, ଚାଲ ଦେଖମା। ଇନ ଆକ୍ଚୁଆଲି ଅବତାର ମୁଭି ଲାଗିଛେ, ଆର୍ ଆମେ ଇନ ନେଇଛୁ ବୁକିଂ 3D ବାଲା ଟିକେଟ୍, ତ ଚାଲ ଦେଖମା। ଏଇଟା ଅଛି ସାମ୍ନାଟା ଏଣ୍ଟ୍ରିଟା। ଏପଟେ ଯିମା ଏଇନା। ମୁଭି ପୁରା ଗଜବ ଅଛେ। ଯେ ଯେ ନି ଦେଖବାର ସିଓର ଦେଖୁନ୍ ଅବତାର, ସେଟା ବି 3D ରେ ଦେଖଲା ବେଲେ ଆର୍ ଅଜୀବ ଲାଗୁଛେ, ଖତରନାକ, ପୁରା ମସ୍ତ ଅଛେ। କାଁ ବୋଇଲ? ମୁଭି ସରଲା କେ ଆମେ ସିଧା ଆକ୍ଚୁଆଲି ହଷ୍ଟେଲ ପଲେଇ ଆନୁ ତିନ୍ ଜଣ। ବହୁତ ଭଲ୍ ଥିଲା ମୁଭି, ସିଓର ଦେଖୁନ୍, 3D ରେ ଦେଖୁନ୍, ବହୁତ ମଜା ଲାଗ୍ବା। ତ ସିଧା ଆମେ ହଷ୍ଟେଲକେ ପଲେଇ ଆସ୍ନୁ।